ନମସ୍କାର ବନ୍ଧୁଗଣ। ଗୋଟେ ଦୁର୍ଭାଗ୍ୟଜନକ ଘଟଣା ଘଟିଛି, ଯେନ୍ଥିରେ 27 ବର୍ଷର ଯୁବକ ୟୁବରାଜ ମେହତା ନାମକ ନଏଡ଼ାର ଅଧିକାରୀମାନଙ୍କର ଲାପରବାହୀ ଲାଗି ଜୀବନ ହରେଇଛନ୍। ହଁ ବନ୍ଧୁଗଣ, ଅଧିକାରୀମାନଙ୍କର ଲାପରବାହୀ ଲାଗି। ଘଟଣା ଏଇଟା ହେଇଛି, ରାତି ଅଫିସରୁ ସେ ଘରକେ ଫେରୁଥିଲା ବେଲେ କୁହୁଡ଼ି ଲାଗି ତାଙ୍କର ଗାଡ଼ି ଗୋଟେ କନଷ୍ଟ୍ରକ୍ସନ୍ ହେଇଥିବାର ବଡ଼ ଖାଲେ ପଡ଼ିଯାଏସି। ଆରୁ 2 ଘଣ୍ଟା ତକ୍ ଟର୍ଚ୍ଚ ମାରିକରି ସେ ରଡ଼ୁଥିସନ୍ ଯେ ମତେ ବଞ୍ଚାହ, ମୁଇଁ ମରବାର୍ ଲାଗି ନାଇଁ ଚାହେଁବା ବୋଲିକରି। କାଣା ଏଇ 2 ଘଣ୍ଟାରେ ସେମାନକେ ବଞ୍ଚେଇ ନାଇଁ ହେଇଥି ତାକେ? ଘଟଣାସ୍ଥଳରେ police team, SDRF team, fire team ସଭେ ଉପସ୍ଥିତ ଥିସନ୍। ହେଲେ କେହି ତାଙ୍କେ ବଞ୍ଚାବାର୍ ଲାଗି ପ୍ରୟାସ ନାଇଁ କରି। ଆରୁ ଉଲ୍ଟା କହେସନ୍ ଯେ ପାଣି ବହୁତ ଥଣ୍ଡା ଅଛେ, ଭିତରେ ସରିଆ ଲୁହା ମାନେ ରହିଛେ, ଆରୁ ଆମର୍ ପାଖେ ଇକ୍ୱିପମେଣ୍ଟର ଅଭାବ ଅଛେ। ଏନ୍ତା କଥା କହିବାରଟା କେତେ ଦୂର ଠିକ୍ ଆଏ ବନ୍ଧୁ? ହେଲେ ଗୋଟେ ରାସ୍ତାରେ ଯାଉଥିବାର ଯୁବକ ପରିସ୍ଥିତିକେ ବୁଝିକରି ପାନ୍ ଭିତରେ 30ରୁ 40 ମିନିଟ୍ ତକ୍ ଖୋଜିଥିସନ୍। ହେଲେ ତାଙ୍କର ପ୍ରୟାସଟା ବିଫଳ ରହିଥିସି। ସେ ତ କମ୍ ସେ କମ୍ ସାହସ ଦେଖେଇ କରି ପ୍ରୟାସ ତ କରିଥିଲେ। ହେଲେ ଆମର ଅଧିକାରୀମାନେ ହେତ୍କି ପ୍ରୟାସ ବି କରି ନାଇଁ ପାରି। ବନ୍ଧୁଗଣ, ଇଥିର୍ ଲାଗି ଆମର୍ ସିଷ୍ଟମ୍ ଏକା ଦାୟୀ। ଇ ସିଷ୍ଟମ୍ରେ ମନୁଷ ଜୀବନର କିଛି ମୂଲ୍ୟ ନାଇଁ ନା। ବନ୍ଧୁଗଣ, ଧନ୍ୟବାଦ।